ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 01ରେ ବହୁତ ବହୁତ ସ୍ୱାଗତ। ଆମର ଚାଷୀ ଭାଇମାନଙ୍କର ଲାଗି ଏବେ ବହୁତ ବଡ଼ ଖୁସି ଖବର, ଯାହାକି ଆପଣମାନେ ପିଏମ୍ କିଷାନ 28 ତାରିଖ ଦିନେ ଯେନ୍ ପଇସା ହେବାର ଥିଲା, ସେ ପଇସା ତ ଏବେ ପତେ ଚାଷୀମାନକେ ଟୋଟାଲ ଆକାଉଣ୍ଟରେ ପଇସା ନାଇଁ ଆସିପାରି। ଅଧା ଚାଷୀ ଭାଇମାନକେ ପଇସା ଆସିପାରଲା, ଆର୍ ଅଧା ଚାଷୀ ଭାଇମାନକେ ଏବେ ପତେ ପଇସା ନାଇଁ ଆସିପାରି। ତାର୍ ରିଜନଟା ଆମେ ଆପଣକେ ବହୁତ ଆଗରୁ ବତେଇଛୁଁ, କିନ୍ତୁ ଏଥର ଯେନ୍ଟାକି ସରକାର ତରଫରୁ ବହୁତ ବଡ଼ ପଦକ୍ଷେପ ନେଇଛନ୍, ସେ ବିଷୟରେ ମୁଇଁ ଆପଣକେ ଜଣାଉଛେଁ, ଯେନ୍ଟାକି ଆପଣମାନେ 5 ତାରିଖ ମନେ ରଖୁନ୍, ମାର୍ଚ୍ଚ ମାସର 5 ତାରିଖ ଆଜ୍ଞା, ଇ 5 ତାରିଖ ଭିତରେ ଯେତ୍କି ବି ଆଜ୍ଞାମାନେ ଛାଡ଼ି ହେଇଛନ୍, ସେମାନେ ପାଖକେ ଯେନ୍ଟାକି 2000 ଟଙ୍କା ସରକାର ଆପଣକେ ପ୍ରଦାନ କରବେ। ଆଉ କେନ୍ ଆଜ୍ଞାମାନେ ପାଇବେ ନା, ଆପଣଙ୍କର ଲ୍ୟାଣ୍ଡ ସିଡ଼ିଂ ୟେସ୍ ହେଇଥିବା ଦରକାର, କେୱାଇସି ଯଦି ୟେସ୍ ହେଇଥିବା ଦରକାର, ତାର୍ ସଙ୍ଗେ ସଙ୍ଗେ ଆପଣଙ୍କର ଡିବିଟିଟା ଆକ୍ଟିଭ୍ ଥିବା ଦରକାର, ମାନେ ଆଧାର ସିଡ଼ିଂଟା ଆପଣଙ୍କର ନିହାତି ଆକ୍ଟିଭ୍ ଥିବା ଦରକାର। ଯଦି ଆପଣଙ୍କର ଆଧାର ସିଡ଼ିଂ ଯଦି ଆକ୍ଟିଭ୍ ନାଇଁ ନା, ଆପଣମାନକେ ମୁଇଁ ବହୁତ ସାରା ଭିଡ଼ିଓରେ କହିଛେଁ ଯେ ଆପଣମାନକେ ଆପଣଙ୍କର ପୋଷ୍ଟ ଅଫିସରେ ଖୋଲ ବୋଲିକରି ଖାତା। ଆର୍ ପୋଷ୍ଟ ଅଫିସରେ ଖୋଲବା ଦ୍ୱାରା ଆପଣମାନେ ବହୁତ ସାରା ବେନିଫିଟ୍ ପାଇବେ। 2 ମିନିଟ୍ ଭିତରେ ଆପଣଙ୍କର ପୋଷ୍ଟ ଅଫିସରେ ଯେନ୍ଟାକି ଡିବିଟିଟା ଆକ୍ଟିଭ୍ ହେଇପାରୁଛେ। ଆର୍ ଦେଖୁନ୍, ଏବେ ଯେନ୍ଟାକି ସରକାର ତରଫରୁ ବହୁତ ବଡ଼ ପଦକ୍ଷେପ ନିଆଯାଇଛେ, ଯେତେ ବି ଚାଷୀ ଭାଇମାନେ ଛାଡ଼ି ହେଇଛନ୍, ଯେନ୍ମାନେ ଗୁଟେ ଇନଷ୍ଟଲମେଣ୍ଟ ପାଇଛନ୍, ତାଙ୍କର ଦୁଇଟା ତିନିଟା କିସ୍ତି ପାଇବାର ଥିଲା, ସେମାନେ ଟୋଟାଲ ବନ୍ଦ ହେଇଯାଇଛନ୍, ବନ୍ଦ ହେଇଯାଇଛେ। ତ ସେ ଚାଷୀ ଭାଇମାନେ ଏଇଟା ଆପଣକେ କିଛି ଚିନ୍ତା କରବାର ନାଇଁ ନା, ଆପଣକେ ଯାହାକି 5 ତାରିଖ ଭିତରେ ଯାହାକି ଆପଣକେ କମ୍ପଲସରି ପଇସା ଆସବା। ଆପଣମାନେ ଜାଣିଛନ୍, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ କିଏ ବି ଆପଣକେ ମିସ୍ ପ୍ରଚାର ନାଇଁ କରେ। ମୁଇଁ ଯେନ୍ ଡେଟ୍ ବି ଦେବି, ଆପଣକେ ପରଫେକ୍ଟ ଡେଟ୍ ଦେବି ଆଜ୍ଞା। ଯେତେବେଲେ ପିଏମ୍ କିଷାନ ପଇସା ଛାଡ଼ାଗଲା, ଯେତେବେଲେ ମୁଇଁ କହିଥିଲି ଆପଣକେ 6 ବଜାରୁ ଷ୍ଟାର୍ଟ ହେଇଛେ ପଇସା, ରାତିର୍ 9 ବଜା ଭିତରେ ଆସିଯିବା, ଆର୍ ସକାଳ ପୁଆକେ ସବୁ ଆଜ୍ଞାମାନେ କ୍ଲିୟର ହେବା ବୋଲିକରି କହିଥିଲି। ଆର୍ ସେ ଭିତରେ ପ୍ରକୃତରେ ସବୁ ଚାଷୀ ଭାଇମାନେ କ୍ଲିୟର ହେଇଛେ। ତାର୍ ସଙ୍ଗେ ସଙ୍ଗେ ଆର୍ ଯେନ୍ ଛାଡ଼ି ହେଲା ଚାଷୀ ଭାଇମାନେ, ଏବେ ଯେନ୍ଟାକି 5 ତାରିଖ ଆଜ୍ଞା, ଇ ମାର୍ଚ୍ଚ ମାସର 5 ତାରିଖ ପତ୍କେ ଆପଣକେ ଅପେକ୍ଷା କରବାକେ ପଡ଼ବା। ଆର୍ 5 ତାରିଖ ଭିତରେ ଆପଣଙ୍କର ଯେତ୍କି ବି ପିଏମ୍ କିଷାନ ପଇସା ନାଇଁ ଆସବା, ସବୁ ଆପଣଙ୍କର ଆକାଉଣ୍ଟରେ ପଲେଇ ଆସବା। ତ ସେଥିର୍ଲାଗି ଆପଣମାନକେ ନିହାତି ଆପଣ ଯେନ୍ ବ୍ୟାଙ୍କରେ ଖାତା ଖୋଲିଛନ୍, ସେ ବ୍ୟାଙ୍କକେ ଆପଣ ଟିକେ ଚେକ୍ କରିଦେବେ, ଆରାମସେ ଆପଣମାନେ ପଇସାଟା ବେନିଫିଟଟା ପାଇପାରବେ ଆଜ୍ଞା। ଏ ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା। ଯେତେବେଲେ ଯେନ୍ ଅପଡେଟ୍ ଆସବା, ଆପଣମାନେ ସିଓର ଆମର ଚ୍ୟାନେଲରେ ଆପଣମାନେ ଦେଖବାର୍ ଲାଗି ପାଇପାରବେ ଆଜ୍ଞା।